ନମସ୍କାର। ଯେତେ ଚାଷୀ ଭାଇ ପ୍ରଧାନମନ୍ତ୍ରୀ କିଷାନ ସମ୍ମାନ ଯୋଜନା ଓ ସିଏମ କିଷାନ ଯୋଜନାରେ ବର୍ଷକ ଟୋଟାଲ 10,000 ଟଙ୍କା ମିଲୁଛେ। ଦେଖୁନ୍, ସିଏମ କିଷାନ ଯୋଜନାରେ ବର୍ଷକ 4,000 ଟଙ୍କା ମିଲୁଛେ, ଦୁଇଟା କିସ୍ତିରେ 2-2,000, 4,000। ଓ ପିଏମ କିଷାନ ଯୋଜନାରେ ବର୍ଷକ 6,000 ଟଙ୍କା ମିଲୁଛେ, ତିନିଟା କିସ୍ତିରେ 2-2,000, 6,000 ଟଙ୍କା ମିଲୁଛେ। ସର୍ବମୋଟ 10,000 ଟଙ୍କା ଯେନ୍ ଚାଷୀ ଭାଇମାନେ ଟଙ୍କା ପାଉଛନ୍, ଏବେ ତାଙ୍କର ଲାଗି ଗୁରୁତ୍ୱପୂର୍ଣ୍ଣ ସୂଚନା ହଉଛେ, ପିଏମ କିଷାନ ଓ ସିଏମ କିଷାନ ପାଇବାର ଲାଗି ଫାର୍ମର ଆଇଡି ରେଜିଷ୍ଟ୍ରି ନିହାତି ଦରକାର। ଯେନ୍ ଚାଷୀ ଭାଇମାନେ ନିଜସ୍ୱ ଜମି ଅଛେ, ନିଜର ନାଁରେ ଜମି ଅଛେ, ସେମାନେ ତ ଫାର୍ମର ଆଇଡି ଆବେଦନ କରିଦେଉଛନ୍। ଯେନ୍ ମାନଙ୍କର ନିଜର ନାଁରେ ଜମି ନିନ, ସେମାନେ ବଞ୍ଚିତ ହେଇଯାଉଛନ୍। ଆଗାମୀ କିସ୍ତି ଯେତେବେଲେ ଆପଣକେ 24 ନମ୍ବର କିସ୍ତି ମିଲବା ପିଏମ କିଷାନ ଯୋଜନା, ସେ ବେଲକେ ଟଙ୍କା ନି ମିଲେନ। କାଁ ହେଲା ନି ମିଲେ? ଓ ସିଏମ କିଷାନ ଟଙ୍କା ବି ବନ୍ଦ ହେଇଯିବା। ଦେଖୁନ୍, ଆପଣଙ୍କର ପାଖେ ଯଦି ଫାର୍ମର ଆଇଡି ଥିଲେ ସୁଦ୍ଧା ବି ବନ୍ଦ ହେଇଯିବା। କାଁ ହେଲା ବନ୍ଦ ହେବାର ନି ହେଲେ? ସରକାର କହୁଛନ୍, ଫାର୍ମର ଆଇଡି ଥିଲେ ଆପଣମାନେ ପିଏମ କିଷାନ ଓ ସିଏମ କିଷାନ ଟଙ୍କା ପାଇବେ ବୋଲି କହୁଛନ୍। ହେଲେ ବର୍ତ୍ତମାନ ସୁଦ୍ଧା ଦେଖୁନ୍, ଆପଣମାନେ ଚାହିଁଲେ ଭିଏଡବ୍ଲ୍ୟୁ କିମ୍ବା ଆପଣଙ୍କର କୃଷକ ଅଫିସକେ ଯାଇକରି ପଚରାଇ ପାରବେ। ନି ହେଲେ କୌଣସି ୟୁଟ୍ୟୁବ ଚ୍ୟାନେଲ ଇ ପ୍ରକାର ଭିଡିଓ ନି ବନାବାର। ଆମର ଚ୍ୟାନେଲ ସବୁବେଲେ ପ୍ରଚାର ହଉଛେ, ଯେତେ ବି ଚାଷୀ ଭାଇ ମାନଙ୍କର ସଠିକ ଇନଫରମେସନ ମିଲୁଛେ। ଆପଣମାନେ କେନ୍ ମିଷ୍ଟେକଟା, କେନ୍ ଭୁଲଟା କରିଛନ୍, ସେଥିର୍ଲାଗି ପିଏମ କିଷାନ, ସିଏମ କିଷାନ ହାତ ଦେବାକେ ପଡ଼ବା, ଟଙ୍କା ନି ମିଲେ। ଯେତେ ବି ଚାଷୀ ଭାଇ ନିଜ ନାଁରେ ଜମି ପଟ୍ଟା ଥିଲେ ସେମାନେ ଫାର୍ମର ଆଇଡି ରେଜିଷ୍ଟ୍ରେସନ କରିଛନ୍, ଫାର୍ମର ଆଇଡି ବି ଏପ୍ରୁଭ ହେଇଛେ, ମିଲି ସାରିଛେ, ହେଲେ କାଣା ମିଷ୍ଟେକ ହେଇଛେ, ସେମାନେ ଏତେ ବି ସୋର ନି ପାଇବାର ତାଲ୍। କେନ୍ତା କରି ଜାନବେ? ସେଥିର୍ଲାଗି ଆପଣ କାଁ କରବେ? ସର୍ବପ୍ରଥମେ ଆପଣଙ୍କ ମୋବାଇଲର ଗୁଗଲ କ୍ରୋମ ବ୍ରାଉଜର ସର୍ଚ୍ଚ କରବେ, ସିଏମ କିଷାନ ଯୋଜନା। ଦେଖିନେବେ, ଇ ପ୍ରକାର ଲେଖା ହେଇଛେ, AgriStack farmer ID mandatory for registry କରବା। ଦେଖୁନ୍, ଯେନ୍ ଚାଷୀ ଭାଇମାନେ ନିଜର ନାଁରେ ଜମି ପଟ୍ଟା ଅଛେ, ସେମାନେ ଆବେଦନ କରିଦେଇଛନ୍। ଯେନ୍ ଚାଷୀ ଭାଇମାନେ ନିଜର ନାଁରେ ଜମି ପଟ୍ଟା ଅଛେ, ସେମାନେ ତ ଆବେଦନ କରିଦେଇଛନ୍। ଯେନ୍ ଚାଷୀ ଭାଇମାନେ ଅଜା ବାପା ନାଁରେ ଅଛେ ବୋଇଲେ, ସେମାନେ ତ ଆବେଦନ କରି ନି ପାରବାର। ଆଉ ଯେନ୍ ମାନେ ଆବେଦନ କରି ସାରିଛନ୍, ସେମାନେ କେନ୍ ମିଷ୍ଟେକଟା କରିଛନ୍, କେନ୍ତା ଜାନବେ? ଇ ଭିଡିଓଟା ଆପଣମାନେ ଗୁରୁତ୍ୱପୂର୍ଣ୍ଣ ସୂଚନା। ଆପଣ ଯଦି ଭିଡିଓଟା ଦେଖବେ, ଆଗାମୀ କିସ୍ତି ଟଙ୍କା ପାଇବେ, ନିହେଲେ ଆପଣ ହାତ ଧୋଇବେ। ସରକାରୀ ଯୋଜନାଟା ସମସ୍ତେ ଲାଭ ପାଇବାର କଥା, ଯେତେ ବି ଆମର ଚାଷୀ ଭାଇ ତାର ଉପକୃତ ହେବେ। ଦେଖୁନ୍, ଭୁଲଟା କାଣା ଅଛି, ଆଗକେ ଭିଡିଓ ଦେଖିଲେ ଆପଣମାନେ ଜାନିପାରବେ। ଜୁନ 20 ତାରିଖ ଶନିବାର ଦିନ ପିଏମ କିଷାନ ଯୋଜନାର 23 ନମ୍ବର କିସ୍ତି ମିଲି ସାରିଛେ, ଯେନ୍ଟା 2,000 ଲେଖା ସମସ୍ତଙ୍କ ବ୍ୟାଙ୍କ ଆକାଉଣ୍ଟ ଆସି ସାରିଛେ। ଯେନ୍ ମାନେ ଫାର୍ମର ଆଇଡି ନି କରବା, ଟଙ୍କାଟା ଆସିଛେ। ଆଗକେ ଆପଣମାନକେ ଫାର୍ମର ଆଇଡି ନିହାତି ଆବଶ୍ୟକ କରବା। ହେଲେ ଆମର ଓଡ଼ିଶାରେ 100%ରୁ 90% ଲୋକଙ୍କର ପାଖେ ନିଜର ନାଁରେ ଜମି ପଟ୍ଟା ନିନା, ଯେନ୍ଟା ଜଏଣ୍ଟ ପଟ୍ଟା ଅଛେ, ବାପା ଅଜା ନାଁରେ ଅଛେ, ତ ସେମାନଙ୍କର ନାଁରେ ବି କଟିଯିବା ସେମାନଙ୍କର ନାଁ। ଯେନ୍ ହିସାବେ ସରକାର ଇଆଡୁ ସିଆଡୁ ଯେନ୍ ଧନ୍ଦାଉଛନ୍, ଧନ୍ଦାବାର ସତେ ଯେନ୍ତା କି ନିଜର ନାଁରେ ଜମି ପଟ୍ଟା ନି ଥିଲେ ସେମାନେ କେନୁ ଫାର୍ମର ଆଇଡି ରେଜିଷ୍ଟ୍ରେସନ କରବେ? ଦେଖୁନ୍, ଆର୍ ଯେନ୍ ମାନେ ରେଜିଷ୍ଟ୍ରେସନ କରିଛନ୍, ସେମାନେ ବି ଭିଡିଓଟା ଦେଖୁନ୍। ସେଥିର୍ଲାଗି କାଁ କରବେ ଆପଣ ଜାନବାର୍ ଲାଗି ହେଲେ, ପ୍ରଥମେ ଆପଣଙ୍କର ମୋବାଇଲର ଗୁଗଲ କ୍ରୋମରେ ସର୍ଚ୍ଚ କରବେ ସିଏମ କିଷାନ। ସିଏମ କିଷାନ ପୋର୍ଟାଲ ଆସଲା ପରେ ଇ ପ୍ରକାର ଇଣ୍ଟରଫେସଟା ଓପନ ହେବା। ଓପନ ହେଲା ପରେ ତଲକେ ସ୍କ୍ରୋଲ କରବେ। ଇ ପ୍ରକାର ଇଣ୍ଟରଫେସ ଆସଲା, ସ୍କ୍ରୋଲ କଲା ପରେ ତଲକେ ଦେଖୁନ୍ ଗୁଟେ ଅପସନ ଆସବା। ଦେଖୁନ୍, ଲେଖା ଅଛି ସ୍ଥିତି ଯାଞ୍ଚ କରନ୍ତୁ, ତାର ଉପରେ କ୍ଲିକ କରିଦେବେ। ଆପଣଙ୍କର ଯେତେ ଷ୍ଟାଟସ ଚେକ୍ କରବାର ଲାଗି ହେଲେ ସର୍ବପ୍ରଥମେ ଆପଣ ଯେନ୍ ଚାଷୀ ଭାଇମାନେ ନୂଆ ହେଇକରି ଆବେଦନ କରିଥିଲେ ସିଏମ କିଷାନ ଯୋଜନା, ଦେଖୁନ୍ ତାଙ୍କର ରିଜନଟା କାଣା ଅଛି। ଦେଖୁନ୍, ଷ୍ଟାଟସ ଯେତେବେଲେ ଚେକ୍ କରୁଛନ୍ ଚାଷୀ ଭାଇ, ସର୍ବପ୍ରଥମେ ଦେଖୁନ୍, ଆପ୍ଲିକେସନ ଯେତେବେଲେ ଆବେଦନ କରିଥିଲେ, ସେମାନଙ୍କର ସବୁ ଠିକ୍ ଥିଲା, ଯେନ୍ଟା କି ଆପ୍ଲିକେସନ ଫର୍ମ କମ୍ପ୍ଲିଟ ଥିଲା, ଭିଡବ୍ଲ୍ୟୁ ଯେନ୍ ଆବେଦନ କରିଥିଲେ, ଭିଲେଜ ଏଗ୍ରିକଲଚର ୱାର୍କ ସେମାନେ ପାସ୍ ଆଉଟ କରିଥିଲେ, ଭେରିଫିକେସନ କମ୍ପ୍ଲିଟ ଥିଲା, ବ୍ଲକ ଭେରିଫିକେସନ କମ୍ପ୍ଲିଟ ଥିଲା, ଦେଖୁନ୍ ଡିଷ୍ଟ୍ରିକ୍ଟ ତକ୍ ବି କମ୍ପ୍ଲିଟ ହେଇଛେ, କଲେକ୍ଟର ଭେରିଫିକେସନ କମ୍ପ୍ଲିଟ ଅଛେ। ହେଲେ ଦେଖୁନ୍, ଯେତେବେଲେ ଷ୍ଟେଟ ଭେରିଫିକେସନ ଆସିଛେ, ଏଇଠି ଲେଖା ହେଇଛେ ଏଇ ଜାଗାରେ ରିଜେକ୍ଟେଡ। କାଁ ହେଲା ସେ ଚାଷୀ ଭାଇ ରିଜେକ୍ଟ କରାହେଇଛେ, ତାର ରିଜନ କାଣା ଅଛି, ରିଜନ ବି ତଲେ ଲେଖି ଦିଆହେଇଛେ। ଯେତେବେଲେ ତଲକେ ସ୍କ୍ରୋଲ କରବେ, ସେନେ ଲେଖା ହେଇଛେ କାଣା, ଚାଲୁନ୍ ଦେଖମା। ଯେତେବେଲେ ତଲକେ ସ୍କ୍ରୋଲ କଲା ପରେ ଦେଖୁନ୍, ଚାଷୀ ଭାଇଟା 24 ଅଗଷ୍ଟ 2025 ମସିହାରେ ଆବେଦନ କରିଥିଲେ ସେ ଚାଷୀ ଭାଇଟା। ହେଲେ ସେମାନଙ୍କର ସବୁ କମ୍ପ୍ଲିଟ ଥିଲା। ହେଲେ ଯେତେବେଲେ କି ସେମାନେ ଟଙ୍କା ପାଇବାକେ ହେଲା କି 11 ମାର୍ଚ୍ଚ 2026ରେ ଇନଏଲିଜିବଲ କାଟି ଦିଆହେଲା, ରିଜେକ୍ଟ କରି ଦିଆହେଲା ଅଯୋଗ୍ୟ ବୋଲି। କାଁ ହେଲା ଅଯୋଗ୍ୟ ବୋଲି କାଟି ଦିଆହେଲା? ଦେଖୁନ୍, ଲେଖା ହେଇଛେ, "Reason of ineligible, no having AgriStack farmer ID"। ଇନେ ସଫା ସଫା ଲେଖା ହେଇଛେ, ଚାଷୀଙ୍କ ନାମରେ ଫାର୍ମର ଆଇଡି ନଥିବାରୁ କାଟି ଦିଆଯାଇଛି ସିଏମ କିଷାନ ଯୋଜନା ବୋଲି ଲେଖାଇ ଦିଆହେଇଛି। ଆପଣମାନେ ଦେଖିପାରବେ। ଆପଣଙ୍କର କ୍ଷେତ୍ରରେ ଯଦି ଏଇ ପ୍ରକାର ହେଇଛି ବୋଲେ କାଣା ରିଜନରେ ଲେଖା ହେଇଛି, ଏଟା ଜାନି ରିଜନ ଦିଆ ହେଇଥିବା, ଆପଣ ପଢି ନେବେ। ତାପରେ ଦେଖୁନ୍, ଲେଖା ହେଇଛି ରେଜିଷ୍ଟ୍ରେସନ ଏଗେନ୍। ଯେତେବେଲେ ଏଥିରେ ଆପଣ ରେଜିଷ୍ଟ୍ରେସନ ଏଗେନ୍ ଉପରେ ଯେତେବେଲେ କ୍ଲିକ କରବେ, ସିଏମ କିଷାନ ପୋର୍ଟାଲଟା ଏବେ ତକ୍ ବି ବର୍ତ୍ତମାନ ନି ଖୁଲବାର। ତାହେଲେ ଯେତେବେଲେ ଖୁଲବେ, ରେଜିଷ୍ଟ୍ରେସନ ଏଗେନ୍ ଉପରେ କ୍ଲିକ କଲା ପରେ ଆପଣ ଫାର୍ମର ଆଇଡି ବନଉନ୍, ସେତେବେଲେ ଏଡ୍ କରିଦେବେ। ଆଉ ଗୁଟେ ବେନିଫିଟ, ଯଦି ସିଏମ କିଷାନ ଯୋଜନା ଆବେଦନ କରିଛନ୍, ଆପଣକେ ପିଏମ କିଷାନ ଯୋଜନା ଆବେଦନ ନି କରବାର ନି ପଡେ। କେନ୍ କାମ କରିଥିଲେ? ଯଦି ବି ଆପଣ ଫାର୍ମର ଆଇଡି ଆବେଦନ କରିଥିବେ, ଫାର୍ମର ଆଇଡି ନମ୍ବର ଯଦି ଥିବା, ଆପଣ ଯଦି ସିଏମ କିଷାନ ଟଙ୍କା ପାଉଛନ୍ ବୋଲେ ଅଟୋମେଟିକ ଅପଗ୍ରେଡ ହେଇଯିବା ପିଏମ କିଷାନ ବୋଲି ସରକାର ତରଫରୁ ଘୋଷଣା ହେଇଛି। ଦେଖୁନ୍, ଯେତେବେଲେ ଏଇ ପ୍ରକାର ଆସଲା ପରେ ଚାଷୀ ଭାଇ ଫାର୍ମର ଆଇଡି ଥିଲେ କାଁ ହେଲା କଟିଯିବେ, ତାର ରିଜନଟା ମୁଇଁ ଚାଲୁନ୍ ଆଗକେ ବତଉଛେଁ। ଯେନ୍ ଚାଷୀ ଭାଇ ଫାର୍ମର ଆଇଡି ରେଜିଷ୍ଟ୍ରେସନ କରିଛନ୍, ଯେତେବେଲେ ଫାର୍ମର ଆଇଡି ଏପ୍ରୁଭ ହେଇଗଲା ପରେ, ଫାର୍ମର ଆଇଡି ଯେତେବେଲେ ନମ୍ବର କଲେକ୍ଟ କରି ସାରଲା ପରେ, ଯେନ୍ ଚାଷୀ ଭାଇ ମାନେ ପିଏମ କିଷାନ ଟଙ୍କା ପାଉଛନ୍, ଅଟୋମେଟିକ ଅପଗ୍ରେଡ ହେଇଛେ ପିଏମ କିଷାନ ପୋର୍ଟାଲରେ, ତାକର ଫାର୍ମ ଆଇଡି ଏଡ୍ ହେଇଗଲା, ସେମାନେ ଏଡ୍ ହେଇକରି ଦେଖି ପାରବେ ଷ୍ଟାଟସ ଯାଇକରି, ପିଏମ କିଷାନ ଷ୍ଟାଟସ ଚେକ୍ କଲା ପରେ। ଦେଖୁନ୍, ସେନେ କାଣା ମିଷ୍ଟେକ୍ କରାହେଇଛେ। ଆପଣ ମାନେ ଚାହିଁଲେ ନିଜର ଗାଁର କୃଷକ ସାଥୀ କିମ୍ବା ଭିଏଡବ୍ଲ୍ୟୁ କିମ୍ବା ଆପଣଙ୍କର କୃଷି କାର୍ଯ୍ୟାଳୟ, ବ୍ଲକ କାର୍ଯ୍ୟାଳୟ ଯାଇକରି ବିଷୟବସ୍ତୁରେ ପଚରାଇ ପାରବେ କିମ୍ବା ଆମର ଭିଡିଓଟା ସେୟାର କରିଦେବେ। କୌଣସି ୟୁଟ୍ୟୁବ ଚ୍ୟାନେଲରେ ଏଇ ବିଷୟବସ୍ତୁରେ ଭିଡିଓ ପ୍ରଚାର ନି ହେବାର, ଆମର ଚ୍ୟାନେଲରେ ପ୍ରଚାର ହେଇଛେ। ଦେଖୁନ୍, କାଣା ରିଜନ ଅଛେ। ଯେତେବେଲେ ଫାର୍ମର ରେଜିଷ୍ଟ୍ରେସନ କରଛନ୍ ଯେନ୍ ଚାଷୀ ଭାଇ ମାନେ, ସେନେ ଭୁଲ କାଣା କରିଛନ୍? ଯେତେବେଲେ ଫାର୍ମର ଆଇଡି ରେଜିଷ୍ଟ୍ରେସନ କଲା ବେଲକେ ଯେନ୍ ଜମିର ପ୍ଲଟ ନମ୍ବର, ଯେତେବେଲେ ଆପଣ ସିଏମ କିଷାନ ଯୋଜନା ଆବେଦନ କରିଥିଲେ, ଯେନ୍ ପ୍ଲଟ ନମ୍ବର ଦେଇଛନ୍, ଆପଣ ଫାର୍ମର ଆଇଡି ଯଦି ରେଜିଷ୍ଟ୍ରେସନ କଲା ବେଲକେ ବି ସେ ପ୍ଲଟ ନମ୍ବର ହିଁ ଦେବେ। ନି ହେଲେ ଆପଣ ଯଦି ମିସମ୍ୟାଚ ହେଲା ବେଲେ ପିଏମ କିଷାନ ଟଙ୍କା ବି ନି ପାନ୍ କିମ୍ବା ସିଏମ କିଷାନ ଟଙ୍କା ବି ନି ପାନ୍। ଆପଣ ମାନେ କେନ୍ତା ଏଡ୍ କରି ପାରବେ? ଯଦି ବି ଫାର୍ମର ଆଇଡି ଯଦି ବି ବନି ସାରଲାନ, ଆପଣ ଏଡ୍ କରି ସାରଲେନ, ଆପ୍ରୁଭ ହେଇଗଲାନ ବେଲେ କେନ୍ତା କରବେ? ସେଥିର୍ଲାଗି କାଁ କରବେ? ଆପଣଙ୍କର ମୋବାଇଲ ଗୁଗଲ କ୍ରୋମରେ ସର୍ଚ୍ଚ କରବେ କୃଷକ ଓଡ଼ିଶା। କୃଷକ ଓଡ଼ିଶା ପୋର୍ଟାଲ ଆଇଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଆସିଯିବା। ସର୍ବପ୍ରଥମେ ଆପଣଙ୍କର ଲେଖା ହେଇଛେ, ଦେଖୁନ୍, ଏଣ୍ଟର your Aadhaar number. ଆପଣ ଆଧାର ନମ୍ବର ବକ୍ସ ଭିତରେ ଭରିଦେବେ। ତାପରେ ଚେକ୍ ଉପରେ କ୍ଲିକ୍ କରବେ, ଯେନ୍ ଚାଷୀ ଭାଇ ମାନେ ଜାନବାର ଷ୍ଟାଟସ ବୋଲେ। ତାପରେ ତଲେ ଗୁଟେ ଅପସନ ଅଛେ, ଦେଖୁନ୍, ଆପଣ ଲଗ୍ଇନ କରବେ। ଲଗ୍ଇନ କରବାକେ ହେଲେ ଆପଣଙ୍କର ମୋବାଇଲ ନମ୍ବର ଦରକାର କରବା। ମୋବାଇଲ ନମ୍ବର OTP ଆଇବା, OTP ଦେଇକି ଲଗ୍ଇନ କରବେ। ଲଗ୍ଇନ କଲା ପରେ କାଁ କରବେ? ଆପଣ ପ୍ଲଟ ନମ୍ବରକେ ଯାଇକରି ଯେନ୍ ଖାତା ନମ୍ବର ତଲେ ଅଛେ, ପ୍ଲଟ ନମ୍ବର, ଯେନ୍ ପ୍ଲଟ ନମ୍ବରକେ ଆପଣ ସବମିଟ କରିଥିବେ ଫାର୍ମର ଆଇଡି ବନାଲା ବେଲେ କିମ୍ବା ସିଏମ କିଷାନ ବେଲେ, ଯେନ୍ଟା ଦିବେ ସେମ୍ ହେବା। ଯଦି ବି ସିଏମ କିଷାନ ଯେତେବେଲେ ଆବେଦନ କରିଥିଲେ, କୃଷକ ଓଡ଼ିଶାରେ ଯଦି ପଞ୍ଜୀକରଣ କରିଛନ୍ ବୋଇଲେ ବି କୃଷକ ଓଡ଼ିଶାରେ ସିଲେକ୍ଟ କରବେ, କିମ୍ବା ଫାର୍ମର ଆଇଡି ଯେନ୍ ପ୍ଲଟ ନମ୍ବର ଦେଇଛନ୍, ସେ ପ୍ଲଟ ସେମ୍ ହେବାର କଥା କୃଷକ ଓଡ଼ିଶାରେ। ଏଡିଟ କରିକି ସେଭ୍ କରିଦେବେ। ଇଟା ଥିଲା ଆଜିର ବିଷୟବସ୍ତୁ। ଯେନ୍ ଭାଇ ମାନେ ପିଏମ କିଷାନ, ସିଏମ କିଷାନ ପାଉଛନ୍, ସେମାନେ 30 ଜୁନ ସୁଦ୍ଧା ସେମାନେ ଅପଡେଟ କରିଦଉନ୍। ଆଗକେ ନି ହେଲେ ଆପଣକେ ଅସୁବିଧା ହେବା। ଆଶା କରୁଛେ ଆମର ଭିଡିଓ ଦ୍ୱାରା ଆପଣ ମାନେ କିଛି ଶିଖି ପାରଥିବେ, ଜାନି ପାରଥିବେ। ଆମର ଭିଡିଓ ଯଦି ପସନ୍ଦ ଆସଲା, ଭିଡିଓ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ ସବସ୍କ୍ରାଇବ କରବେ। ଧନ୍ୟବାଦ, ନମସ୍କାର।